ମାନେ, ଆଜି ମୁଇଁ ଇଟା ପହଲା ଥର ରୋଡ ମଝିରେ ଟ୍ରାଇପଡ୍ ଧରିକିନା ଇତାର ସାଙ୍ଗେ ପହଲା ଇଟା ବ୍ଲଗ୍ ବନଉଛେ। କେନ୍ତା ଲାଗୁଛେ ତତେ? ଲାଜ ଲାଗୁଛେ କେନ୍ତା? କିଛି କହ। ମୁଇଁ କାଣା କହୁଛି? Hello guys, welcome to my new vlog. ତ ଆଜି ଯାଉଛୁଁ ଆମେ ଦୁର୍ଗା ଦେଖି, ଆଉ ମୁଇଁ ଇଛନ୍ ରେଡି ହେଇଯିମି, ଦୁକାନ ବନ୍ଦ କରିନି ନା। ଆର୍ ଦେଖୁଛ ତ କେନ୍ତା ପଡ଼ିଛେ ଏଇଟା ଆରାଧ୍ୟା, କାନ୍ଦୁଛେ, ମୁଇଁ ବି ଯିମି ବୋଲିକିନା ଆମର୍ ସାଙ୍ଗେ। ମୁଇଁ କେତ୍କି କାନ୍ଦୁଛେଁ ଯେ। ନେଇ ନ ସେଟା ଆମେ। ତ ଫ୍ରେଣ୍ଡସ୍, ମୁଇଁ ଆସି ମୁହଁ ଧୋଇକିନା ସାବୁନ ପାଏନ୍ତି ଆରୁ ରେଡି ଫେଡି ହେଇକିନା ଆମେ ତିନ୍ ଲୋକ୍ ନିକଲିମୁ, ବାହାରିମୁ ଗୋ ଦୁର୍ଗା ଦେଖି। ଦେଖମା ଆମର୍ କଣ୍ଟାବାଞ୍ଜିରେ କେନ୍ତା ଭିଡ଼ ହେସି ଦୁର୍ଗା ପୂଜା ଥି ଯେ, ଚାଲ ଦେଖମା। ଓକେ ଗାଇସ୍, ମୁଇଁ ଏକଦମ ଦେଖୁଛ ପୁରା ସାବୁନ ପାଏନ୍ ଧୋଇକିନା ଏକଦମ ରେଡି ହେଇ ସାରିଲି ନା। ଆର୍ ଆରାଧ୍ୟା କେ ଖେଦନୁ ନି ଯା ଆମର୍ ସାଙ୍ଗେ ବୋଲିକିନା, ଇ ପୁରା ଚପଗନ ଲଠା ଏନ୍ତା ଆମର୍ ସାଙ୍ଗେ ଲଟକିଛେ। ତ କାଏଁ ଥି ଯିମା? ଗାଡ଼ି। ଗାଡ଼ି ଥି ଯିମା କି ଚାଲତେ? ଓକେ, ତ ଫ୍ରେଣ୍ଡସ୍, ଯିମା ଇଛନ୍ ଆମର୍ ଗାଡ଼ି ଥି ଯିମା, ଫଟା ଗାଡ଼ି ଥି ବାହାର କରମୁ ରହ। ତ ଭାଇ ଚଲୋ, ଗାଡ଼ି ଷ୍ଟାର୍ଟ କଲି ନା ମୁଇଁ। ଆର୍ ଭେଣେର ତାର୍ ମା ଡାକୁଛେ, ଯା, ତୋର୍ ମା ଡାକୁଛେ, ପୁତ୍ରୁ। ହେଁ? ଓକେ। ତ ଫ୍ରେଣ୍ଡସ୍, ପହଲା ଯିମୁ ଆମର୍ ଘର୍ ପାଖର୍ ଦୁର୍ଗା ମନ୍ଦିର, ଇଲେକ୍ଟ୍ରି ଯେନ୍ ଗ୍ରିଡ୍ ଅଛେ, ଇଲେକ୍ଟ୍ରି, ତ ହେ ଗ୍ରିଡ୍ କେ ଯିମୁ ପହଲା, ଆଉ ହେନ ନଡ଼ିଆ ଫଡ଼ିଆ ଚଢ଼େଇକିନା ଆମେ ଆସ୍ମୁ ଆର୍ ଫିର୍ ବସ୍ତି ଆଡ଼େ ଯିମୁ। ତ ଚାଲ, ପହଲା ଯିମୁ। ତ ଫ୍ରେଣ୍ଡସ୍, ପହଞ୍ଚି ଗଲୁ ଆମର୍ ଘର୍ ପାଖର୍ ଯେନ୍ ଇଲେକ୍ଟ୍ରି ଅଫିସ୍ ଦୁର୍ଗା ବସେଇଛନ୍ ହେନକେ। ଦେଖ, ପଛଆଡ଼େ ଲିପି ଆର୍ ଇଏ ଅଛନ୍, ମୁଇଁ ପହଲା ଯାସି। ତ ଫ୍ରେଣ୍ଡସ୍, ଏବେ ଦୁର୍ଗା ଦର୍ଶନ କରି ସାରଲା ପରେ ଯେନ୍ତା ବାହାରୁଥିଲୁ, କମିଟି ବାଲେ ଇନର୍ ଆମକେ ଦେଖଲେ, ମତେ ଦେଖଲେ, କ୍ୟାମେରା ଧରଛେଁ, ତ ଆମର ବି ଗୁଟେ ଫଟୋ ନେଇଯା, ଭିଡ଼ିଓ ବନେଇ ପକା ବୋଇଲେ, ତ ସେମାନକେ ବି ଏଡ୍ କରିନେଇଛେଁ ଭିଡ଼ିଓରେ, ଦେଖବ। ତ ଏବେ ଯିମା ବସ୍ତି ଆଡ଼େ, ଆରୁ ଏଇଟା ଲିପି ଆର୍ ମୋର୍ ତ ପହଲା ଦଶହରା, ତ ଦେଖମା ବସ୍ତି ଆଡ଼େ କେନ୍ତା ଭିଡ଼ ହେଇଛେ, ବହୁତ ଭିଡ଼ ହେସି ଆମର କଣ୍ଟାବାଞ୍ଜିରେ। ତ ଚାଲ ସବ୍ ଦେଖାମା ତମକେ କେନ୍ତା କାଣା ଦୁର୍ଗା ପୂଜା ହଉଛେ। ତ ଫ୍ରେଣ୍ଡସ୍, ଇନ ଆରାଧ୍ୟାକେ ଛାଡ଼ିଦେନୁ ଘରେ, ଆସ୍ନୁ, ତାର ମା ଗାଏଲ୍ ଦଉଛନ୍। ତ ଆରାଧ୍ୟା ଟାଟା, ଆମେ ଯାଉଛୁଁ ବସ୍ତି। ତ ଫ୍ରେଣ୍ଡସ୍, ଚାଲ ବସ୍ତି ଯିମା ଇଛନ୍। ଓକେ ଫ୍ରେଣ୍ଡସ୍, ଆମେ ପହଞ୍ଚି ଯାଇଛୁଁ ବସ୍ତିକେ, ଆଉ ଆମର୍ ଗାଡ଼ି ରଖିଦେଇଛୁଁ, କାଏଁ ଯେ ଗାଡ଼ି ଧରିକିନା ବୁଲି ନି ହୁଏ, ଭଲସେ ଟିକେ ବ୍ଲଗ୍ ବନେଇ ନି ହୁଏ, ହେଥିର୍ କାଜେ ଗାଡ଼ିକେ ମୁଇଁ ଅମ୍ବିକା ହୋଟେଲ ପାଖେ ରଖିଦେଇଛେଁ। ଆଉ ଏବେ ଆମେ ଦୁଇ ଲୋକ୍ ଯିମା ପହଲା ବଜାର ଆଡ଼େ, ତାକେ ଦେଖେଇ ନେସି। ତାର୍ ତ ଫାର୍ଷ୍ଟ ଟାଇମ୍ ଇନ, କିଛି ଜଣା ନି ନା କେନ୍ ଆଡ଼େ ଦୁର୍ଗା ବସିଛେ ଯେ, ତ ପହଲା ବଜାର ଆଡ଼େ ନେଉଛେଁ ତାକେ ବୁଲେଇ। ଇଆଡ଼ୁ କିନ୍ଦ୍ରୁ। କେନ୍ ଆଡ଼ୁ କିନ୍ଦ୍ରୁ? ଇଆଡ଼ୁ କିନ୍ଦ୍ରୁ ବେଲେ ଇଆଡ଼େ ଯାଉଛେ। ତ ଭାଇ, ଇ ତ ପହଲା ବି ବିଲକୁଲ କ୍ୟାମେରା ଫ୍ରେଣ୍ଡଲି ନାଇଁ ନା, ତାକେ ଲାଜ ଲାଗୁଛେ। ଆରୁ ଉପରନୁ ମୁଇଁ ବି କେବେ ପବ୍ଲିକରେ ଏନ୍ତା ଟ୍ରାଇପଡ୍ ଧରିକିନା ବ୍ଲଗ୍ ନି ବନାବାର, ତାର୍ ଯେନ୍ଟା ବି ବନେଇଛେଁ, ବାହାରକେ ଯାଇକିନା ବନେଇଛେଁ। ତ ଆଜି ଫାର୍ଷ୍ଟ ଟାଇମ୍ ଇଟା ଲିପି ଆରୁ ମୁଇଁ ଦୁଇ ଲୋକ୍, ସେଟା ବି ରୋଡ ମଝିରେ କ୍ୟାମେରା ଧରିକିନା ବୁଲୁଛେ। କେତେ ଲୋକ୍ ଆମକେ ଦେଖିବେ ଖାଲି ଇନ ଦେଖ, ରିଆକ୍ସନ୍ ଦେଖବ ଲୋକ୍ ମାନଙ୍କର। ଟୋକେଲ୍ ଗୁଟେ ସାଙ୍ଗେ ଥିଲେ ତ ହେନ୍ତା ବି ଲୋକର୍ ନଜର ପଡ଼୍ସି। ଉପରେ ଫିର୍ ମୁଇଁ ଏଡ଼କି ଟ୍ରାଇପଡ୍ ଗୁଟେ ଆର୍ କ୍ୟାମେରା ମୋବାଇଲ୍ ଗୁଟେ ବ୍ଲଗ୍ ବନଉଛେଁ। ତ ଦୁଇ ଚାର୍ ଲୋକ୍ ଆର୍ ଏକ୍ସଟ୍ରା ଦେଖିବେ, ତ ତାଙ୍କର୍ ରିଆକ୍ସନ୍ ବି ଦେଖବ ଇ ଭିଡ଼ିଓରେ କେନ୍ତା କେନ୍ତା ଦେବେ ଯେ। ଆଉ କିଛି ଲୋକ୍ ଭାଇ ହସ୍ବେ, କେତେ ଲୋକ୍ ପଚରାବେ, ଭଲ୍ ବଲବେ। ତ ନିଜକେ ଯେନ୍ଟା ଭଲ୍ ଲାଗୁଛେ ଆମକେ ସେଟା କରବାର୍ ଅଛେ। ତ ଲୋକକେ କିଛି ମତଲବ ନାଇଁ ନା, ନିଜେ ଯାଣା ଭଲ୍ ଲାଗୁଛେ ନିଜକେ ସେଟା କରବାର୍ କଥା। ତ ହେଥିର୍ ଲାଗି ଆଜି ଫାର୍ଷ୍ଟ ଟାଇମ୍ ଭାଇ ନିଜେ ଯେତେ କନଫିଡେନ୍ସ ଲୋ ହଉଥିଲା କି ଲୋକ୍ କାଣା କହେବେ ବୋଲିକିନା ଭାବି ଭାବି, ତ ହେଟାକେ କେୟାର ନାଇଁ କରିକିନା ଆଜି ମୁଇଁ ଇଟା ପହଲା ଥର ରୋଡ ମଝିରେ ଟ୍ରାଇପଡ୍ ଧରିକିନା ଇତାର୍ ସାଙ୍ଗେ ପହଲା ଇଟା ବ୍ଲଗ୍ ବନଉଛେ। କେନ୍ତା ଲାଗୁଛେ ତତେ? ଲାଜ ଲାଗୁଛେ କେନ୍ତା? ହେଁ? କିଛି କହ। ମୁଇଁ କାଣା କହେବି? I love you କହ। ଫୋନ୍ ତି ଖୁବ୍ କହୁଥିଲୁ। ନି କହ ବଏଲେ ବି କହୁଥିଲୁ। ଖୁବ୍ କାଣା କହୁଥିଲି? ଆର୍ କହି କହିକିନା ତମେ କାଁ ହେଲା? ତ ଫ୍ରେଣ୍ଡସ୍, ଗୁଟେ କଥା। ଫଟୋ ନି, ଭିଡ଼ିଓ ବନଉଛ ନା? ତ ଭାଇ, ଫୋନ୍ କରିକିନା ନି, ଇ ଯେତେବେଲେ ବି, ଯେତେବେଲେ ଇ ଆସିନିଥି ଆମର୍ ଘରକେ, ତ ସେତେବେଲେ କେ ଜଣା କଲ୍ କରିକିନା ଦିନକେ କେତେ ଥର I love you କହୁଥିଲା ଯେ ମୋର୍ ନିଜକେ ସୋର୍ ନାଇଁ ନା। ତ ଇହାନ୍ ଛନେକ୍ I love you କହେଲାକେ ନାଇଁ ବୋଲୁଛେ। ବୋଇଲେ ଦେଖଲ ତ କେତେ ଚେଞ୍ଜ ହେଇଯାସନ୍ ଟୋକେଲ୍ ମାନେ ବିହା ପରେ। ଇଟା ଜଣା ପଡ଼ଲା ତ ଆଜି ପାଖେ। ଇଟା ପୁରା ଆମର କଣ୍ଟାବାଞ୍ଜି ବଜାରରେ ହିଁ ଦୁର୍ଗା ବସ୍ସି। ତ ଦେଖ କେନ୍ତା ସଜେଇଛନ୍ ଯେ ଏଥର। ଓ ଭାଇ, ମସ୍ତ ଟାଇମରେ ପହଞ୍ଚିଛୁ। ଦେବତା ଧରୁଛେ। ଚାଲ, ତମକେ ଦେବତା ଧରବାରଟା ଦେଖଉଛେ। ତ ଗାଇସ୍, ଯେନ୍ତା ଆମେ ଆମର୍ ବଜାରକେ ପହଞ୍ଚିନୁ, ହେନ୍ତା ହିଁ ଆମର୍ କଣ୍ଟାବାଞ୍ଜି ଯେନ୍ ଦ୍ୱାଦଶା ସେ ଚଢ଼ିଥିଲେ, ଆଉ ତାଙ୍କେ ନାଚବାରଟା ଦେଖବାର୍ କାଜେ ମିଲଲା, ତ ବହୁତ ଭଲ୍ ଲାଗଲା। ଟିକେ ଭଲ୍ ଟାଇମରେ ପହଞ୍ଚିନୁ। ତ ଏବେ ଚାଲ ଭଗବାନର ଦର୍ଶନ କରିନେମା, ଇନର୍ ଯେନ୍ ଆସୁଛନ୍ ଦୁର୍ଗା ଭଗବାନର, ଆରୁ ଫେର୍ ଯିମା ଆଉ ଗୁଟେ ଆମର୍ କଣ୍ଟାବାଞ୍ଜି ଯେନ୍ ଦୁର୍ଗା ବସିଛେ, ତ ଆଡ଼େ ଯିମା। ଗାଇସ୍, ଆଜି ମତେ ଫାର୍ଷ୍ଟ ଟାଇମ୍ ଲାଇଭ୍ ସବସ୍କ୍ରାଇବର ମିଲି ଯାଇଛନ୍ ଆମର୍ କଣ୍ଟାବାଞ୍ଜିରେ। ତ ଦାଦା ମତେ ବ୍ଲଗିଂ କରବାରଟା ଦେଖଲେ ଆଉ ଆସିକିନା ମୋର୍ ଚ୍ୟାନେଲ୍ର ନାଁ ପଚରଉଛନ୍। ତ ଦାଦାକେ ମୁଇଁ ମୋର୍ ଚ୍ୟାନେଲ୍ର ନାଁ ଗାଁ କହିଦଉଛେଁ। ତେବେ ତକ୍ ତମେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକ ୟାର୍। ତମେ ବିଲକୁଲ ବି ସବସ୍କ୍ରାଇବ୍ ନାଇଁ କରବାର୍ ଫ୍ରେଣ୍ଡସ୍, କାଁ ହେଲା ଯେ କହ ବୋ? ତମକେ କାଣା ଭଲ୍ ନାଇଁ ଲାଗବାର୍ କେ ମୋର୍ ବ୍ଲଗ୍? ଏନ୍ତା ଓଡ଼ିଆ ବ୍ଲଗ୍ ମାନେ ଦେଖବାର୍ କାଜେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକ ଆଉ ବେଲ୍ ଆଇକନ୍କେ ବି ଢନ୍ କିନା ଘଣ୍ଟି ବଜେଇ ଦିଅ, ହେଲା? ଓକେ, ଚାଲ। ଏବେ ତ ଯାଉଛୁଁ ଆଉ ଗୁଟେ ଜାଗାକେ, ଆଉ ତ ସେନ୍କେ ଯାଇକିନା ଚାଲ ଦେଖାମି, ସେନ ବି ବହୁତ ଭିଡ଼ ଥିସି। ଆମେ ତ ଆରତି ଟାଇମ୍ରେ ନି ଆସି, ଆରତି ଟାଇମ୍ରେ ଥିଲେ ଆହୁରି ଭିଡ଼ ଥିସି। ଆଉ 2 ଦିନ ବାକି ଅଛେ, ଲାଷ୍ଟ 2 ଦିନ ତ କେତେ ନି କେତେ ଭିଡ଼ ହେସି। ଆମର ଯେନ୍ ଦୁର୍ଗା ପୂଜାଟା ଦେଖଲେ ପାଗଲ ହେଇଯିବ ତମେ ମାନେ, ଏତ୍କି ଭିଡ଼ ହେସି। तो भाई, अभी अभी मेरे जो अभी लोकल टाउन के कुछ मारवाड़ी दोस्त मुझे मिले थे और पूछ रहे थे कब शादी कर लिया मेरे साथ लड़की को देख के। ମୁଇଁ ହିନ୍ଦୀରେ କାଁ କାଜେ କହୁଛେଁ, କାଁ କାଜେ କି ତାର ଆଗନୁ ହିନ୍ଦୀରେ କହି କହି ଆଦତ ହେଇଗଲା ନା, ତ ମୁଇଁ ଭୁଲି ଗଲି କି ଏଇଟା ଓଡ଼ିଆ ବ୍ଲଗ୍ ହେ ବୋଲିକିନା। ତ ହେନ୍ତା ମିଷ୍ଟେକ୍ ହେସି ଥରେ ଥରେ, ହେଲା। ତ ଚଲୋ, ଏବେ ପହଞ୍ଚି ଯାଇଛୁ ଆମର କଣ୍ଟାବାଞ୍ଜି 3 ନମ୍ବର ରୋଡ଼ର ଯେନ୍ ଦୁର୍ଗା ବସସି, ତ ସେନ୍କେ ପହଞ୍ଚି ଯାଇଛୁ। ଚଲୋ, ଏବେ ଦେଖଉଛେଁ ତମକେ ସେନ କେନ୍ତା ଅଛନ୍। ଇନ ଆରତି ସରିଗଲା ନା, ଇନ ବି 7 ବଜେ ଆଡ଼େ ଆରତି ଥିସି, ତ ଏବେ ସରିଗଲା ନା। ଟିକେ ଏନ୍ତା। ଓକେ ଫ୍ରେଣ୍ଡସ୍, ଚାଲ ଯିମା। ଆମର ଯେନ୍ ପୁରାନା ବସ୍ତି ଅଛେ କଣ୍ଟାବାଞ୍ଜି, ତ ସେନ ଲାଷ୍ଟ ବଚିଛେ ଦୁର୍ଗା ଦର୍ଶନ କରବାର୍ ମାର, ତ ସେନକେ ସିଧା ଯାଉଛୁ ଏବେ ଇନୁ। ଆରୁ ସେନକେ ଗଲେ ଦର୍ଶନ କରମୁ, ତାରପରେ ସିଧା। ଓକେ ଫ୍ରେଣ୍ଡସ୍, ଫିନିଶ୍ ହେଇଗଲା ଆଜି ଦୁର୍ଗା ଦେଖବାର୍ଟା। ଆଉ ଏଇନା ପ୍ରସାଦ ବଢ଼ିଆ ଲାଗୁଛେ, ଗୁଲାପ ଜାମୁନ ମସ୍ତ ଲାଗୁଛେ। ଆଜି ଦେଖ, ଏଇନ ଯେନ୍ ଦୁର୍ଗା ମଣ୍ଡପର ଥିମ୍ ଦେଖ, ପୁରା ରାମ ଭଗବାନଙ୍କ ମନ୍ଦିର ନା ପୁରା ଥିମ୍ ଦେଖ। ତ ଖାଇ ସାରନୁ ପ୍ରସାଦ, ଇଛନ୍ କାଁ କର୍ମା ଆରୁ ଘର୍ ଯିମୁ। କିଛି କାମ ଧନ୍ଦା ତ ନାଇଁ ନା। ମୁଇଁ ଏକଲା ଆସିଥିଲି ବେଲେ ଗୁଟେ ଅଧେ ଲାଇନ୍ ଗୁନା ମାରିଥିଲି ଟୁକେଲ୍ ଟୁକାଲ୍କେ, ସାଙ୍ଗେ ନେଇକିନା ଆସିଛି, ଆର୍ କାଁ କର୍ମି? ସିଧା ଘର୍ ଯିମା ଭାଇମାନେ, ଆର୍ କାଁ କର୍ମି? ଚାଲ ସିଧା ଘର୍। ତ ଗାଇଜ୍, ଇଟା ଆମେ ଘରକେ ଆସି ସାରନୁ ନା, ଲିପି ଯାଇଛେ କିଚେନ୍ ଆଡ଼େ ଖାନା ଖାଇ। ମୁଇଁ ନାଇଁ ଖେନା ବୋଲୁଥିଲି ଯେ ଇଟା ଜବରଦସ୍ତି ଆନି ଦେଇଛେ ଥାଲି ଥି ଟିକେ, କେନ୍ତା କିନା ଖ ବୋଲିକିନା। ଦାଏଲ୍, ଭେଣି, କଡି, ଭାତ୍। ତ ଦେଖୁଛ ତ ମୋର୍ ହାଲତ, ସାର୍ଟ ବି ନି ପାଲଟିବା ଏନ୍ତା ଲାଗୁଛେ, ବିଲକୁଲ ବି ଇଚ୍ଛା ନାଇଁ ଲାଗ୍ବାର ଖାଇବାର୍ କେ। ତ ଭାଇମାନେ, ମୁଇଁ ଖାଇଦେସି ଭାତ୍ ଟିକେ, ଲିପି ତ ଖାଇକିନା ଆସ୍ବା ଭିତରୁ, କିଚେନ୍ରେ ଯାଇଛେ ସେ। ତ ଆଜିର୍ ଭିଡ଼ିଓ ଇନେ ଏଣ୍ଡ କରୁଛେଁ ନା ବ୍ଲଗ୍, ଆରୁ ନେକ୍ସଟ ଭିଡ଼ିଓରେ ଦେଖା ଦେମା। तब तक के लिए ଟାଟା ବାଏ ବାଏ। ଆରୁ ଭାଇମାନେ, ଭଲ୍ ଲାଗଲା ବେଲେ ଭିଡ଼ିଓକେ ଟିକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବ ଟିକେ ଭଲସେ, ହେଲା? ଓକେ।